ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଦେଖୁନ୍, ଇନୁ ଇଟା ଘରୁ ଭିଡ଼ିଓ ଷ୍ଟାର୍ଟ କରୁଛେଁ। ଆଉ ଆଜି ହେଇଗଲାନ ଗୁରୁବାର, ଆଉ ଏବେ ଇଟା ବାଜିଲାନ 9:30। ବେଲେ କାଲି ତ ହେଟା ମୁଇଁ ପଲେଇ ଆସ୍ଲି। ବେଲେ ଇଶା ଆଜି ଆସ୍ବା, ମୋର୍ ବାପା ନେଇଯାଇଛନ୍ ସକାଲୁ ଟ୍ରେନ୍ରେ। ବେଲେ ନିକେ କାଲି ସଂକ୍ରାନ୍ତି ଅଛେ, ତାପରେ ଉଆଁସ୍ ଅଛେ, ଝୁନି ଆସି ନି ପାରେ। ବେଲେ ମୁଇଁ ନିକେ ମୋର୍ କାମ୍ ଅଛେ। ବେଲେ ଇଶା ଏତେ ଦିନ୍ ହେଇଗଲାନ ଯାଇଛେ ଯେ ନିକେ ତାର୍ ବି ମିସ୍ ତ ଲାଗୁଛେ। ତାପରେ ଫେର୍ ମୋର୍ ଗୁଟେ ମିଟିଂଟେ ବି ଅଛେ, ଯେନ୍ଟା କି ସେ ନି ଆଇଲେ ନିକେ ଚଲି ନି ପାରେ, ମାମୁନ୍କେ ରଖବା। ବେଲେ ସେଥିର୍ ଲାଗି ନିକେ ବାପାକେ କହିଲି ଯୋ ଆନି ପକାବ ଯୋ ଆଜି ଯେନ୍ତା ହେଲେ ବି ବୋଇଲି, ଆଉ 2 ଦିନ୍ ତ ଫେର୍ ଆନି ନି ହୁଏ ନି ହେଲେ। ବେଲେ ବାପା ଯାଇଛନ୍ ହେଟା, ଟ୍ରେନ୍ରେ ଯାଇଛନ୍, ଆଉ ସନ୍ଧ୍ୟାରେ ହେଟା ଫେର୍ ପଲେଇ ଆସ୍ବେ। ବେଲେ ଆଜି ଇଶା ବି ଆସିଯିବା। ଆଉ କାଲି ହେଟା ଆସ୍ଲୁ, ଆଉ କାଣା ମା ଘର୍ ସର୍ଲା। ତାପରେ ମୋର୍ ଭାଇର ଯେନ୍କେ ପୋଷ୍ଟିଂ ହେଇଛେ, ସେନ୍କେ ଗଲେ, ବେଲେ ଉଆଁସ୍ ପରେ ପଲାବେ ସମସ୍ତେ। ବେଲେ ସେନ୍କେ ଗଲେ ସେନେ ବେଲେ 1-2 ତାରିଖ ଆଡ଼େ, ଇହାଦେ ଟିକେ ସେଟେଲ୍ ହେବାରେ ଟାଇମ୍ ଲାଗ୍ବା ନା, ବେଲେ ସେନେ ନି ରହେବାର୍ ତାଲି। ସାମାନ ପତର୍ ବରଗଡ଼ରୁ ସବୁ ଆନବେ, କାଲି ଆନବେ। ବେଲେ କାଲି ଆନବେ ବେଲେ ଫେର୍ ଘେ ଆମେ ଯିମୁ। ସେନେ ଯାଇକରି ଝୁନି ଆସ୍ଲେ ଯାଇକରି ଯିମୁ। ଝୁନି ଆସ୍ଲେ ବେଶୀ ମଜା ଲାଗୁଛେ। ବାକି ଏଥର ନିକେ ବହୁତ ପୁରା, ଝୁନି ଆସ୍ଲେ ଯେନ୍ତା ମଜା ଲାଗ୍ସି, ହେନ୍ତା ଏକ୍ଲା ଏକ୍ଲା ଲାଗ୍ସି କିନି। ସୁଭି ଅଛେ ବୋଲିକି ଭଲ୍ ଲାଗୁଛେ, ନିହେଲେ ଆଉ ହେଥିର୍ ଲାଗି ତ ଯାଉ ବି ନି ଥାଇ। ସୁଭି ଅଛେ ଯେ ବହୁତ ଭଲ୍ ଲାଗ୍ଲା। ଆଉ ମତେ ନିକେ ରହବାର୍ ଲାଗି ଏନ୍ତା ବାଧ୍ୟ କରୁଛେ ନିକେ, ଫୋନ୍ କଲେ ନାନୀ ଆସନ, ଆସନ, ଆସନ ବୋଲିକିରି ପୁରା ପାଗଲ୍ କରିଦଉଛେ। ମୁଇଁ ନିହେଲେ ନିକେ 2 ଦିନ୍ ଲାଗି ଯାଇଥିଲି, 3 ଦିନ୍ ରହିକରି ପଲେଇ ଆଇଛେଁ। ସକାଲେ ଆଇମି ବୋଲୁଥିଲି, ବିଲକୁଲ୍ ନି ଛାଡ଼ଲା, ଉପର ବେଲେ ଯିବ, ବିଲକୁଲ୍ ନି ଯ, ନି ଯ ବୋଲିକିରି ପୁରା ଜୁହାର ମୁଡ଼ିଆ କରିକିରି ପୁରା ଅଥା। ବେଲେ ହେଟା ହେଥିର୍ ଲାଗି ହେଟା କାଲି ସନ୍ଧ୍ୟାରେ ପଲେଇ ଆସ୍ଲି। ଆଉ ଆଜ୍ ଉଆଁସ୍ ଆସୁଛେ, ବେଲେ ରହି ହେବା କେଁ କହୁନ୍? ଉଆଁସ୍ ନି ଥିଲେ ବି ଯାଇକି ରହି ଯାଇଥିତି। ଆଜି ମେହେନ୍ଦି ବୁନ୍ଦା ଟିକେ ମାଖମୁ ବୋଲଛୁଁ, କାଲି ତ ସଂକ୍ରାନ୍ତି ଅଛେ। ବେଲେ ଦେଖୁନ୍ କାଣା ହଉଛେ ଯେ, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। କେନ୍ତା ଗରମ ହଉଛେ ଦେଖୁନ୍, ଆମର୍ ଇ ଉପର୍ ନିକେ ବହୁତ ଗରମ। ଏସି, ଏସି, ଏସି ବହୁତ ଦରକାର। ବିନା ଏସିରେ ରହି ନି ହୁଏ। 5000 ପଛକର ବିଲ୍ ଆସୁ ମାସକ ଏଇ ଖରା ଦିନ ମାନକୁ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। କାଲି ଯେନ୍ ଧୁକା ପବନ ହେଇଛେ ନି, କେତେ ଆମ୍ ସବୁ ଝଡ଼ି କରି ପଡ଼ିଛେ ଦେଖୁନ୍। ହେଟା ମାନେ ପଡ଼ିଛେ ସେ ଭିତରେ ଅଧା ତ ବାଟା ବାଟା ମାନେ ସବୁ ବେଟଲୁନ। ଆଉ ପାଚିକରି ଏତେ ମିଠା ଯେ ନିକେ ସବୁ କିର୍ହା ହେଇଯାଏସି। ଏଟା ଦୁଇଟା ଭଲଟା ପଡ଼ିଛେ। ବାକି ଏଇଟା ଇ ଆମ୍ ପତ୍ର ମାନେ ଯେନ୍ତା ଅଛେ ନି, ଡର୍ ଲାଗି ମରୁଛେ। ଆଉ କରସନ୍ ସାପ୍ ସୁପି ଥିଲା ବୁଆ। ସବୁଆଡ଼େ କେତନି କେତେ ଆମ୍ ଉପର ମାନକୁ ପାଚି ପାଚି କରି ପଡ଼ିଛେ ଦେଖ। ଆଉ ଏଇଟା ଆମର୍ କୁଲେର୍ ଗଛ୍, କୁଲେର୍ ଶାଗ୍ 2 ଦିନ 4 ଦିନ ବାହାରସି ଟିକେ ଟିକେ। ଖାଇବାରଟା ଭରନ ହେଇଯାଏସି। ଏଇଟା କଣ୍ଡି କଣ୍ଡିଟା ଟିକେ ତୁଲୁଥିଲେ ନିକେ ହଉଥିସି ନ। ହେଟା ମୁନଗା ଗଛ୍ ବି ଅଛେ, ମୁନଗା ଶାଗ୍ ବି ତୁଲି ହେସି। ଏଟା କଦଲୀ ଗଛ୍ ଯେନ୍ ଥିଲା ନିକେ, ସେଟା ସବୁ ସରିଗଲାନ। ବେଲେ କିଛି ଗୁଛା ଦେଲୁନ, ଆଉ ଏଟା ସାନ୍ ସାନ୍ଟା ମାନେ ହେଇଛେ। ଏଟା ଆର୍ କେନେ ହେବା ଆରୁ କଦଲୀ ପତର୍। ଏଇ କୃଷ୍ଣା ଘରେ ନି ନ, ତାକର୍ ଗାଁକେ ଯାଇଛନ୍ ଖରା ଛୁଟି ମନେଇ। ମାମୁନ୍ର ଖାନା ଟିକେ ଦେଖୁନ୍, ଆଉ ସେ ଟୋଷ୍ଟ ଆଉ ଚାହା ଖାଉଛେ, ସେଟା ବି ମୋବାଇଲ୍ ଧରିକରି। ମହାରାଣୀ ଏବେ ଉଠଲେନ ଏଇଟା। ଆଉ ଏଇଟା ମାମୁନ୍ର ମେହେନ୍ଦି, ଫାଷ୍ଟ ମେହେନ୍ଦି ଇତାକେ ଲଗେଇ ଦେଇଛନ୍, ତାପରେ ଏଇଟା ଆମେ ମେହେନ୍ଦି ମାନେ ଲଗାମୁ। ଆଉ ମୋର୍ ଭିଡ଼ିଓ ବନ, ଭିଡ଼ିଓ ବନ ବୋଲିକିରି ଅଥା କରିଦେଲା, ହେଥିର୍ ଲାଗି ତାର୍ ଭିଡ଼ିଓ ବନେଇ ଦେଇଛେଁ ଏଇଟା। ଆଉ ଏଇଟା ଇହାଦେ ଲଗା ହେଇଛେ, ସାଙ୍ଗେ ସାଙ୍ଗେ ଯାଇକରି ଧୁଇବା, ମିନିଟେ ନି ଲାଗେ। ତ ଇହାଦେ ନିକେ ଏଇଟା ଫାଷ୍ଟ ରୁବି ଲଗାଲେ, ଆଉ ତାପରେ ନାନୀ, ମୁଇଁ ତାପରେ ଲଗାମୁ, ତିନି ଜଣ ଲଗାମୁ। କାଲି ସଂକ୍ରାନ୍ତି ଅଛେ ବୋଲି ନି ଲଗେଇନ, ଆଜି ଲଗେଇଦେଲୁ। ଆଉ ଦିନେ ଗଲା ପରେ ହିଁ ତାର୍ ମେହେନ୍ଦିର ତାର୍ କଲର୍ ଆଏସି। ତ ମେହେନ୍ଦିର ଲଗାବାର୍ ତ ପ୍ରୋଗ୍ରାମ୍ ନି ଥାଇ, ଅଚାନକ୍ ଟିକେ ଲଗେଇ ଦଉଁ ହେଲେ ବୋଇଲୁଁ। ଆଉ ଏଇଟା ତ ସାବିତ୍ରୀ ବେଲେ ନିକେ ଆମମାନଙ୍କର୍ ଦିନ୍ ଆଏ, ଯେତେ ସଜେଇ ହେଇପାରୁଛ ସେତ୍କି ସଜେଇ ହେବାର୍ କଥା। ବେଲେ ଇଟା ଇହାଦେ ନିକେ ଇଟା 5 ବାଜଲାନ, 5 ବଜେ ଇହାଦେ ଷ୍ଟାର୍ଟ କରିଛୁଁ। ଆଉ ଆମକୁ ତ ହେନ୍ତା ହିଁ ଆମେ ରୁଟି ତରକାରୀ ଘିନି ଆନମୁନ, ଆଉ ଆଜି ଆରୁ ରନ୍ଧା ବଢ଼ା ନିନ, ଆରୁ ସେନ୍ତା କରାହେଇଛେ। ଆର୍ ପଖାଲ୍ ବି ସକାଲୁ ଥରେକେ ରାନ୍ଧି ଦେଇଛୁଁ, ବେଲେ ରନ୍ଧା ବଢ଼ାର ଟେନସନ୍ ନିନ। ଆଉ ଇଟା ମୁଇଁ ଇହାଦେ ମାଖ୍ମି ମେହେନ୍ଦି, ଆଉ ରୁବିରଟା ସରଲା ପରେ ଏଇଟା ମୁଇଁ ଲଗାଲି, ଆଉ ରୁବି ଲଗେଇକରି ସେ ପଲାଲେ ନ ହେଟା, ଆଉ ତାକରଟା ଶୁଖି ବି ଯିବା ଜଲ୍ଦି। ତାପରେ ମୁଇଁ ଲଗାଲି, ମୁଇଁ ଉପର ଲଗେଇ ସାରିଲା ପରେ ତାପରେ ଫେର୍ ନାନୀ ଲଗାବେ। ତାକରଟା ଉପର ଶୁଖଲା ପରେ ମୁଇଁ ଫେର୍ ଆର ସାଇଡ୍ ଲଗାମି। ବେଲେ ଇଥର ନିକି ଆମେ ବେଶୀ ବେଶୀ ନାଇଁ ଲଗେଇନୁ, ଆଉ କମ୍ କମ୍ ଲଗେଇଛୁଁ। ବିହା ବେଲେ ଯେନ୍ତା ପୁରା କହନି ତକ୍ ଲଗା ହେଇଥିଲା, ହେନ୍ତା ନି ଲଗେଇ, କମ୍ କମ୍ ଲଗା ହେଇଛେ ହେଟା। ତାପରେ କେନ୍ତା ହେଇଛେ ଯେ ମେହେନ୍ଦି କହେବେ। ଆଉ ସମସ୍ତେ, ମୁଇଁ ଫେସବୁକ୍ରେ ଯେନ୍ ଛାଡ଼ିଥିଲି, ସମସ୍ତେ ନମ୍ବର ମାନେ ମାଗୁଛନ୍, ବଲାଙ୍ଗୀରର ଯେ ଯେ ଅଛନ୍ ବେଲେ ମୁଇଁ ତାଙ୍କର୍ କଣ୍ଟାକ୍ଟ ନମ୍ବର ଦେଇଦେମି। ବହୁତ କମ୍ ପଇସା ନେସନ୍, ବେଶୀ ପଇସା ବି ନିଅନ୍ନି, ଆଉ ଭଲ୍ ମେହେନ୍ଦି ଲଗାସନ୍। ଆମର୍ ପାଖରେ ଏକା, ଆମର୍ ଇନ୍ଦିରାନଗରର ଝିଅ ଗୁଟେ, ବେଲେ ଭଲ୍ ଲଗାସନ୍। ବେଲେ ଏଇଟା ଗୁଟେ ହାତେ ଲଗେଇ ସାଇଲେ, ତାପରେ ଫେର୍ ଏଇଟା ମେହେନ୍ଦି ଲଗାବାଟା ଗୁଟେ ବି ନିକେ ପୁରାପୁରି ପନିଶମେଣ୍ଟ ଆଏ ପୁରା। ଇହାଦେ ଖାନା ପିନା ତ କିଛି କରି ନି ପାର, ତାପରେ କେନ୍କେ ପୁରା କିଛି ପୁରା ବସଲେ ହେଇକିରି। ଆଜିକାଲି ଯେନ୍ତା ମୋବାଇଲ୍ ଏଡିକ୍ଟେଡ୍ ହେଇଗଲାନ ସମସ୍ତେ, ମୋବାଇଲ୍ ଟିକେ ବି ଦେଖି ନି ପାର କି କିଏ ଆସ୍ଲେ ଫୋନ୍ ବି ଲଗେଇ ନି ପାର। ବେଲେ ଏଇଟା ରୁବି ଯାଉଥିଲେ ଆଉ ବେଲେ ଏଇଟା ସେ ଚିନି ପାଏନ୍ ଟିକେ, ଲେମ୍ବୁ ଚିନି ପାଏନ୍ ଯେନ୍ ନି କରସନ୍ କେଁ, ସେଟା କରିଦେଲି, ଲଗେଇ ଲୁଗା କରି ସେ ଇହାଦେ ହେଟା ପଲାବେ। ଆଉ ମୁଇଁ ହେଟା ଉପର ମୋର୍ ସରଲାନ, ଆଉ ନାନୀ ଆସୁଛନ୍, ନାନୀ ଲଗାବେ, ତାପରେ ଫେର୍ ମୁଇଁ ଫେର୍ ତଲ୍ ଲଗାମି। ବେଲେ ଏଇଟା ଚିନି ପାଏନ୍, ହେଟା ଚିନି ପାଏନ୍ ଲଗାଲେ ଭଲ୍ ଲାଗ୍ସି, ଲେମ୍ବୁ ଚିନି ପାନି ଟିକେ ବାଗିର୍ ଦେଇକରି ନିକେ। ହେନ୍ତେ ହିଁ ବି ଆଜିକାଲି କେମିକାଲ୍ ମାନେ ସବୁ ଦଉଛନ୍ ଯେ ନିକେ ମେହେନ୍ଦି ଭଲ୍ ରଚି ଯାଉଛେ। ମେହେନ୍ଦିର ଖାଲି ଟିକେ ଘଣ୍ଟେ ରଖିଦେଲେ ବି ନିକେ ମେହେନ୍ଦି ପୁରା ଭଲସେ ଲାଗିଯାଉଛେ। ଆଉ 2ରୁ 3 ଦିନ୍ ବି ନି ଯିବାର୍। ବାକି ଇଟା କାଣା କି ଆମେ ଶାଶ୍ ଘରେ ଅଛୁଁ ବେଲେ ନିକେ କାମ୍ ନି କଲେ ଚଲି ନି ପାର, ସେଥିର୍ ଲାଗି ବୋଲିକିରି ଜଲ୍ଦି ଛାଡ଼ି ଯାଉଛେ। ବାକି ମୁଇଁ ଯେନ୍ ଟିଟିଲାଗଡ଼ ବିହାଘର୍ ଯାଇଥିଲି, ମୋର୍ ପୁରା ମିନିମମ୍ ଦେଖୁନ୍ ଘରକେ ଆବାର୍ ତକ୍ ମେହେନ୍ଦି ଥିଲା ତାଲି। ସେନେ କିଛି ପାଏନ୍ ହାତ୍ ବେଶୀ ନି ହଉଥାଇ, ସେଥିର୍ ଲାଗି ବୋଲିକିରି। ତାପରେ ଇଟା ନାନୀ ଲଗାଲେ, ଆଉ ମୁଇଁ ଇଟା ମୋର୍ ଉପର୍ ଉପର୍ ସରିଛେ, ତାପରେ ନାନୀ ହେଟା ଲଗଉଛନ୍, ତାକର୍ ହେଟା ସରଲା ପରେ ତାପରେ ମୁଇଁ ଲଗାମି ହେଟା। मामी, तेरा शादी होगा क्या रे? मम्मी, आपकी शादी हुई क्या? आपकी शादी तो हो गई, पर हाँ, मेरी तो शादी नहीं हुई। कब हुई? पर ये सिंदूर क्यों लगाए हो? अच्छा लगा ये बोलो। शादी में सिंदूर लगा सकूँ? झूठ मत बोलो, आपकी शादी हो गई है। तो मुझे खाई क्या? मैं शादी में आई थी क्या? मैं तो मम्मी के पेट में थी। चश्मा नहीं। ଭିଡ଼ିଓ। ଇଟା ନିକେ ମୋର୍ ଆଦ୍ୟାର ବାର୍ଥଡେ କେକ୍ ଇଟା, ଆଉ ତାର୍ ବାର୍ଥଡେର ହେଟା ଭିଡ଼ିଓ ମାନେ ବି ଅଧା ଅଛେ। କାଲି ଭିଡ଼ିଓ, କାଲି ତ ସାବିତ୍ରୀ ଭିଡ଼ିଓ ଦେଖିବେ, ତାର୍ ଆର ଦିନେ ଭିଡ଼ିଓ ଦେମି, ଯେନ୍ଟା କି ଇଶା ଯେନ୍ ଟିକେ ଟିକେ ଭିଡ଼ିଓ ବନେଇଛେ, ଇମାନେ କେତେ ମଜା କରିଛନ୍। ଆଉ ଟିଟଲାଗଡ଼ରେ ବହୁତ ମଜା ଲାଗ୍ସି ଝୁନି ଥିଲେ। ବେଲେ ଏଟା ବାପା ନେଇଯାଇଛନ୍ ଟା, ହେଟା ସକାଲୁ ଗଲେ, ଆଏଲା ବେଲେ ଗାଡ଼ିରେ ଆଏବେ, ଗାଡ଼ିରେ ହେଟା ପଲେଇ ଆଏବେ ବେଲେ, ହେଥିର୍ ଲାଗି ସନ୍ଧ୍ୟା ତକ୍ ଇମାନେ ଅଛନ୍। ବେଲେ ଖାନା ପିନା ତ କରି କୁରା ସାଇଲେନୁ, ଆଉ ହେଟା ଆସ୍ବେ। ଇଶା ନି ଥିଲେ ବି ମୁଇଁ ମିନିଟେ ଚଲି ନି ପାରେ। ଆର ବର୍ଷ ହଷ୍ଟେଲ୍ ଯିବା ଯେ ନିକେ କାଣା କରିମି ଯେ କିଏ ଜାନେ ପୁରାପୁରି। ମେନ୍ ତ ହେଲା ମାମୁନ୍କେ ରଖବାର୍ଟା, କେନ୍କେ ଆଏଲେ ଗଲେ ନିକେ ସେ ଥିଲେ ମୋର୍ ଟେନସନ୍ ନି ଥାଏ। ବେଲେ କାଣା ଦେଖୁଁ କାଣା ହଉଛି ଯେ। बाय। कल मिलेंगे। ଆଉ ଦେଖୁନ୍, ଇଶା ଆସିଗଲାନ। देखो इसको। ଆଉ ଏଇଟା ଗୋଟେ ମଗେଇଥିଲି, ତାର୍ ଲିଙ୍କ୍ ଦରକାର ବେଲେ ମତେ କହେବେ। ଏଇଟା ବରଫ ବସାବାର୍ ଲାଗି ଛୋଟ ଛୋଟଟା ବଢ଼ିଆ ଅଛେ। ଆଉ ଯେ ବାହାର କରା, ମୁଇଁ ଗୁରୁବାର ନି ଛୁଏଁ। ଆଉ ମେହେନ୍ଦି ମାଖିଛେଁ ଏଇଟା, ଆଉ ଏଇଟା ଅର୍ଡ଼ର କରିଛନ୍ ଖାଇବାରଟା। ମେହେନ୍ଦି ଛାଡ଼ିଗଲାନ ବି, ଲାଗବାର୍ ନି ତାଲି। ମୁଇଁ ଇହାଦେ ଛିମି ବେଲେ ଫେର୍ ହାତ୍ ଧୁଇବାକେ ପଡ଼ବା ବେଟା। ତୁଇ ନିଜେ ବାପା ଲାଗି ବି ଟିକେ ବାଢ଼ି ଦେ, ବାପା ଆସୁନ୍ ଆରୁ ଖାଇଦେ। ଚିକେନ୍ ଆରୁ ନାନ୍ ଅର୍ଡ଼ର କରିଛନ୍। जल्दी से भर दो, फिर इसको भी डाल दो, भात में हो जाएगा। रुक, मैं भर दूंगी, रुक। ଯା, ବାପାକେ ଡାକବୁ ଯା, ଖାନା ରେଡ଼ି ହେ ବୋଲବୁ ଯା, କହବୁ ଯା। ଯା, ବାପାକେ ଡାକବୁ ଯା। पापा, आ जाओ। ये देखो। क्या? देखो, मम्मी मंगाया है मेरे लिए। गरम? हाँ, छोटा वाला। ऐसे कर देगी ना, पूरा घी निकल जाएगा। ଅଣ୍ଡା ତାକରଟା ଆନିଛନ୍ କେଁ ଏଟା? କେତେ ଦୁଇ ପିସ୍ ଦେମି କେଁ? ପିସେ ଦେ, କେନେ ଖାଏସନ୍ ଯେ। ତମେ ଖ, ହେନେ ପକାନି ହେନେ, ଫେର୍ କାଲିକେ ଫେର୍ ସଫା କରବାକେ ପଡ଼ବା ସବୁ। ଚାରି ପିସ୍ ଏକା ତ ଦେଇଥିଲ। ରଖିଦେଇଥା। ତ କାଲି ସଂକ୍ରାନ୍ତି, ପରଦିନେ ଉଆଁସ, ରବିବାର ଦିନେ ଖାଏବ। ଓ, ଇଟା ହେଇଯିବା ରେ ମାମା। କାଣା କା ପଛେ ପହରବା ପାଏନ୍ ହୋ, ଖାଇ ଆସ ପହେଲା, ଇଟା ଟାଣ୍ ହେଇଯିବା ନାଇଁ ହେଲେ। ତିନ୍ ପିସ୍। ତିନିଟା ଦେ, ଦୁଇଟା ଦେ। ଅଛେ କେଁ କରିଦୁ? ହଁ, ଖାଇଦିଅ। ଗୋଟେ, ଗୋଟେ ଦିଅ, ଗୋଟେ। ଉଠ, ଉଠ ବାପା, ଇଛେ ସାଡ଼େ ଜାଗା ଦେ, ହାତ।